ଶାଢ଼ୀ ଆଜ୍ଞା ଟିକେ ପକା ଥିଲା, କଲର୍ ବଢ଼ିଆ ଅଛେ ତାର, କଲର୍ ବଢ଼ିଆ ଅଛେ। ପ୍ରିଣ୍ଟ ଛପେଇ ଶାଢ଼ୀ ଯେନ୍ଟା କହେସନ୍, ଛପେଇ ଶାଢ଼ୀ କରିକିରି ଇ ଡିଜାଇନ୍‌କେ ନେଇକିରି ପ୍ରିଣ୍ଟ ବାଲେ କରିଦଉଛନ୍। ଇତାର ଧଡ଼ି ଅଲଗା କରିଦଉଛନ୍, ମୁହଁ ଅଲଗା କରିଦଉଛନ୍। ସେଥିର୍ଲାଗି ଆମର୍ ସମ୍ବଲପୁରୀ ଚାହିଦା ଟିକେ ବହୁତ କମି ଯାଉଛେ। ସେଇ ଜିନିଷ୍ ମାନେ ନାଇଁ ହେତା ବୋଲେ ଆମର୍ ଲାଗି ବି ଭଲ୍ ହେତା। ଆମର୍ ଶାଢ଼ୀ, ଆମର୍ କଥା। ହଁ, ଏଥର ଶାଢ଼ୀ ବଢ଼ିଆ ହେଇଛେ ଦା। ଠିକ୍ ଅଛେ, କଲର୍ ବଢ଼ିଆ ଅଛେ ଏଥର। 2008-10ରୁ ମୁଇଁ ଷ୍ଟାର୍ଟ କରିଛେଁ। ପହେଲା କମ୍ ଆକାରେ ଇନଭେଷ୍ଟ କରିକିରି କମ୍ ଆକାରେ ବେପାର କରିଥିଲି। ଏବେ ଆସ୍ତେ ଆସ୍ତେ ଧୀରେ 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 ଇମ୍ପ୍ରୁଭ୍ ସେଟା କରିକିରି ଏଟା ବରଗଡ଼ ବାଲିଜୁରି ଯାଇକିରି ପହେଲା ଷ୍ଟାର୍ଟରୁ କମ୍ ଆକାରେ ଆନି ନେଇକିରି ସେଟା କରିଥିଲି। ଏବେ ମଙ୍ଗା 10-15ଟା ରଖିକିରି କୁଠିମାନେ ତିଆରି କରିକିରି ତାରେ ତିଆରି କରିକିରି ଭଲ୍ ଭଲ୍ ଡିଜାଇନ୍ ମାନେ ଏଟା କରିକି କଷ୍ଟମର୍ ମାନଙ୍କୁ ଟିକେ ଯୋଗେଇକିରି ବେପାର ଚାଲିଛେ। ସୋନପୁର ଡିଷ୍ଟ୍ରିକ୍ଟ, ବୌଦ୍ଧ ଡିଷ୍ଟ୍ରିକ୍ଟ, ଉଲୁଣ୍ଡା ବ୍ଲକ୍, ସମସ୍ତେ ମୋର୍ ଏରିଆର୍ ଯାହା ଯେନ୍ତା ତାକର୍ କଷ୍ଟମର୍ ମାନକର୍ ପାଖକେ ଯାଇକିରି, କଲୋନୀ ମାନେ ଯାଇକିରି ତାର୍ କଷ୍ଟମର୍ ଯେନ୍ଟା ଅର୍ଡ଼ର କରସନ୍, ସେ ଡିଜାଇନ୍ ମାନେ ମୁଇଁ ନିଜେ ତିଆରି କରସି। ଆଉର୍ ବୁଣାକାର ମାନଙ୍କୁ ତାର୍ ଭଲ୍ ରଙ୍ଗ ମାନେ ଦେଇକିରି, ଭଲ୍ ସୂତା ଦେଇକିରି, ତାର୍ ହିସାବରେ ଡିଜାଇନ୍ ମାନେ 45 କୁଠି, 39 କୁଠି, ପେପର ଡିଜାଇନ୍, ଏଟା ମାନେ ବହୁତ ଡିଜାଇନ୍ ମାନେ ଭେରାଇଟି ମାନେ ଅଛେ। ସେ ଡିଜାଇନ୍ ମାନେ କଷ୍ଟମର୍ ମାନଙ୍କୁ ଯୋଗାସୁଁ। ଡିଜାଇନ୍ ବହୁତ ଭେରାଇଟି ବୋଇଲେ 45 କୁଠି, 39 କୁଠି, ତାପରେ ଏଡ଼େ ପେପର ଡିଜାଇନ୍, ହାଫ୍ ଡିଜାଇନ୍, ତାପରେ ପେପର ଡିଜାଇନ୍‌ରେ ଭାବି ନିଅନ୍ ଗୁଟେ ଗଛ ଡିଜାଇନ୍, ଗଛଟାରେ ସେନେ ଘର ଥିବା, ପାହାଡ଼ ଥିବା, ତାପରେ ମୟୂର ଥିବା କି ପଦ୍ମ ଫୁଲ୍ ଥିବା କି ଗୋଲାପ ଫୁଲ୍ ଥିବା, ତାର୍ କଷ୍ଟମର୍ ଯେନ୍ଟା ଚାହେଁବେ ସେଟା ମାନେ ଡିଜାଇନ୍ ମାନେ ବନେଇ ବନେଇ ତାର୍ ଭେନେ ଭେନେ ତାର୍ କରିକିରି ସେଟା କଷ୍ଟମର୍ ଯେନ୍ଟା ଚାହେଁବେ ସେଟା କରସୁଁ। ଏନ୍ତା ସକ୍ଟା ଡିଜାଇନ୍ ମାନେ, ଏନ୍ତା ପେରେ ପେରେ ଡିଜାଇନ୍ ଏନ୍ତା ଆସୁଛେ। ଏଟା କଣ୍ଟ୍ରାଷ୍ଟ କଲର୍ ଉପରେ ବି, ଲାଇଟ୍ କଲର୍ ଉପରେ ବି, ଏନ୍ତା ସକ୍ଟା ଉପରେ। ଏଟା ସକ୍ଟା ପେରେ ଅଛେ। ଏଟା 39 କୁଠିର ଉପରେ ତାର ଡିଜାଇନ୍ ହେଇକିରି ପେରେ ପେରେ କରାହେଇଛେ। ଏଟା ଆଘୁ ଆମେ ସକ୍ଟା କରୁଥିଲୁ, କଷ୍ଟମର୍ ଯେନ୍ତା ଚାହେଲା ପୁରା ପ୍ଲେନ୍ ହେଇଯାଉଛେ ସକ୍ଟା ଉପରେ ଯେନ୍ତା କହେଲେ, ତାରପରେ ଡିଜାଇନ୍ କାଣା ଯେନ୍ତା ନୂଆ ଡିଜାଇନ୍ ଦିଅ ବୋଲୁଁ ଗଲା, ଏଟା ଆମେ ହାତୀ, ମୟୂର ତାର ହିସାବରେ ପେରେ ପେରେ ତାର ଡିଜାଇନ୍ ଦେଇକିରି, ଇଟା ପେରେ, ଇଟା ପେରେ ଦେଇକିରି ଆମେ ତାର ହିସାବରେ କରିଛୁଁ ଏଟା। ତାରି କଲର୍ ବି ଗୁଟେ ଆଏସି। କଷ୍ଟମର୍ ଯେନ୍ଟା ଚାହୁଁଛେ ସେଟା ତ ଇ କଲର୍, ଇତାର ଉପରେ ଲାଇଟ୍ କଲର୍ କରୁନ୍, ଚନ୍ଦନ colour, white colour, deep colour, ଆମର ବ୍ଲାକ୍ କଲର୍। କଷ୍ଟମର୍ ଯେନ୍ଟା ଚାହୁଁଛନ୍ ସେଟା ମାନେ ଆମେ ଇଟା ବି ତାମାନେ ପେରେ ପେରେ ତାର ସକ୍ଟାର ଇଟା ଗୁଟେ କଲର୍ ଦିଆ ହଉଛେ, ଇଟା ଗୁଟେ କଲର୍ ଦିଆ ହଉଛେ। ତାର କଲର୍ ମାନେ ଡିଜାଇନ୍ ମାନେ ଦିଆ ହଉଛେ। ଇଟା ଗୁଟେ ବି ନୂଆ ଏବେ ଡିଜାଇନ୍ ଦିଆ ହେଇଛେ। ଏଟା ଡିଜାଇନ୍ କଷ୍ଟମର୍ ଯେନ୍ଟା ଚାହୁଁଛନ୍ ସେ ଡିଜାଇନ୍ ମାନେ ଏଇଟା ମାନେ, ହଁ, ଏଇଟା ମାଛ ଧଡ଼ି, ମାଛ ରହିକିରି ତାର ଡିଜାଇନ୍ ଦୁଇ କୁଠି ଏଇଟା ରହୁଛେ, ଧଡ଼ି କମ୍ ରହିକିରି ତାର ଆସୁଛେ ଏଇଟା। ପ୍ରିଣ୍ଟ ଛପେଇ ଶାଢ଼ୀ ଯେନ୍ଟା କହେସନ୍, ଛପେଇ ଶାଢ଼ୀ କରିକିରି ଇ ଡିଜାଇନ୍‌କେ ନେଇକିରି ପ୍ରିଣ୍ଟ ବାଲେ କରିଦଉଛନ୍। ଇତାର ଧଡ଼ି ଅଲଗା କରିଦଉଛନ୍, ମୁହଁ ଅଲଗା କରିଦଉଛନ୍। ସେଥିର୍ଲାଗି ଆମର୍ ସମ୍ବଲପୁରୀ ଚାହିଦା ଟିକେ ବହୁତ କମି ଯାଉଛେ। ସେଇ ଜିନିଷ୍ ମାନେ ନାଇଁ ହେତା ବୋଲେ ଆମର୍ ଲାଗି ବି ଭଲ୍ ହେତା। ଏଟା ମାନେ ଆମର୍ ଖାଣ୍ଟି ସମ୍ବଲପୁରୀକେ ତାମାନେ ଟିକେ ଯେନ୍ତା ହେଲେ ବି ଆମର୍ ସମ୍ବଲପୁରୀକେ ଟିକେ ଲୋପ୍ ପାଇଯାଉଛେ। ଇ ଜିନିଷ୍ ମାନେ ନାଇଁ ହେତା ବୋଲେ ଆମର୍ ଲାଗି ବହୁତ ବଢ଼ିଆ ହେତା। ଏତେ ମେହନତ କରିକିରି ବୁଣାକାର ବି କରୁଛେ, ଆମେ ବି ବହୁତ ତକଲିଫ କରୁଛୁଁ ସେଟା, ଯାହାକି ସେଇ ଜିନିଷଟା ଆମେ ନାଇଁ ପାଇପାରବାର୍। ଯେତେ ସମ୍ବଲପୁରୀ ଶାଢ଼ୀ ବି ତାମାନେ ସେମାନେ ଜେରକ୍ସ କରୁନ୍ କି ଅବା ଆମର୍ ପ୍ରିଣ୍ଟ କରୁନ୍, ଛପେଇ ଶାଢ଼ୀ କରୁନ୍, ସେମାନେ ଆମର୍ ଇ ସମ୍ବଲପୁରୀ ଶାଢ଼ୀ ଆରୁ ପାଟ ଶାଢ଼ୀକେ ଏମାନେ ଯେତେ ବି ଗଲେ ବି ଆମର୍ ପାଟ ଶାଢ଼ୀ ଆର୍ ସମ୍ବଲପୁରୀ ଶାଢ଼ୀ ତଲେ। ଆଉର୍ ସେମାନେ ଯେତେ କଲର୍ କରୁନ୍, ଜାଣା ବି କରୁନ୍, ତାକର୍ ଡିମାଣ୍ଡ ଗୁଟେ ଅଲଗା ଆସ୍ବା ଆର୍ ଆମର୍ ଡିମାଣ୍ଡ ଗୁଟେ ଅଲଗା ଆସ୍ବା। ଆମର୍ ସମ୍ବଲପୁରୀ ଶାଢ଼ୀର୍ ଚାହିଦା ଟିକେ ବହୁତ ବଢ଼ିଆ ଆଏ, ଯେହେତୁ ଆମେ ହାତେ ବୁଣିକିରି ନିଜେ ମେହନତ କରିକିରି ତାର୍ ଫୁଲ ଟିକେ ଅଲଗା, ଡିଜାଇନ୍ ଟିକେ ଅଲଗା, ସେଟା କରିକିରି କଲର୍ ଟିକେ ଅଲଗା ଅଲଗା, ତାପରେ ସେତ୍କି କରିକିରି ଆମର୍ ଖାଣ୍ଟି ସମ୍ବଲପୁରୀକେ ଆମେ ବଞ୍ଚେଇକି ରଖିଛୁଁ। ଆର୍ ଯେତେ ହେଲେ ବି ସମ୍ବଲପୁରିଆ ସମ୍ବଲପୁରିଆ, ପ୍ରିଣ୍ଟ ଅଲଗା ଆଉ ସମ୍ବଲପୁରୀ ଅଲଗା, ଭିନେ ଭିନେ ଅଲଗା ଅଲଗା ଅଛେ ବୋଲିକିରି ଆମର୍ ଏଛେନ୍ ସମ୍ବଲପୁରୀ ଟିକେ ମାର୍କେଟ ଅଛେ।